ଜୁହାର, ମୁଇଁ ସ୍ୱସ୍ତିକ ସମସ୍ତଙ୍କୁ ସ୍ୱାଗତ କରୁଛେଁ ଆଉ ଗୁଟେ ନୂଆ ଭିଡିଓକେ। ସମସ୍ତେ ଦେଖିଥିବେ ଲାଉମୁଣ୍ଡାର ଭାଇରାଲ ଭିଡିଓ। ଗୁଟେ ବ୍ରାହ୍ମଣ ମହିଳାକେ ଟଣେଇ ନିର୍ଯାତନାରେ ଘୋର ଅନ୍ୟାୟ ଅପମାନ କରିଛନ୍। ତ ସତ୍ ଘଟଣା କାଣା ଏ, ଆସୁନ୍ ଜାନମା, ସିଧାସଳଖ କଥା ହେମା ସେ ମହିଳାମାନଙ୍କର ସାଙ୍ଗେ, ଆସୁନ୍। କାଣା ଆପଣଙ୍କର ଗାଁରେ କାଣା ଘଟଣା ହେଲା? ସାର୍ଟ ଖଣ୍ଡେ ସେ କେନ୍ ନୌକରାନୀ ଗୁଟେକେ ଦେଇଥିଲେ ଯେ ଦେଇଦେବୁ ବୋଲିକିରି ତାକେ। ନେଲା ଦେଇଥିଲା ଯେ ସେ ସାର୍ଟ କେ ତୁଇ ଗୁଣି ଗାରେଣି କରୁଛୁ, ମୋର୍ ଝିକେ ଖାଇ ଦଉଛୁ ବୋଲିକିରି ତାକେ ପିଟିଛେ। ଗାଁ ଯାକରେ ସଭେ ପିଟିଛନ୍? ହଁ। ମେହେର ମାନେ ଯେତ୍କି ଅଛନ୍। ସବୁ ମେହେର ମାନେ? ସବୁ ମେହେର। ରାନୀମାଲ ସାରା ବସ୍ତି ଭିତରର୍ ସବୁ ମେହେର ସବୁ। ଚାରପାଲି। ଚାରପାଲି ମେହେର ମାନେ ଆସିକରି ସେ ବିଜୟ ମେହେର ବଲବାରଟା ଜୁହାର ତାହାକେ, ଆମେ ବାମନ ଲୋକ ତାହାକେ ଜୁହାର କରୁଛେ। କଥା ପଦେ ପଚରା ଯାହା ତୁମେ କାଣା ପଚରେଇ ନଉଛ କି ନା ପରାଟ କରେ। ଇଆଡ଼ୁ ପଦେ ପଚରେଇ ନେଲେ ଇଆଡ଼ୁ ପରାଟ କରେ। ଦାଁତ ନାଇନ ଆଜ୍ଞା, ଆଜ୍ଞା ବୋଇଲ ନଉଛେ ପୁଅମାନେ ଆରୁ ଏ ଚାରିଟା ଦାଁତ ନାଇନ ମୋର୍ ଇଟା। ଇ ଟଣ୍ଟି ନାଇଁ ଚିପି ଖାଇନି ବାବା, ଇହାଦେ ପଖାଲ ଭାତ ଏତ୍କି ଦେଲେ ଯେ ଖାଇଲି। ଆରୁ ରାତି ନି ଖାଇବା। ବିସ୍କୁଟ ଆରୁ ରସ୍ ଟିକେ କରିକି ଖାଇ ନଉଛେ। ଆରୁ ସେ ଯେନ୍ ସେ ଛୁଆଟେ ଯେନ୍ ଥିଲା, ହଁ। ସେଟା ଆଘନୁ କାଁ ପ୍ରୋବ୍ଲେମ ଥିଲା କି କାଣା? ଭଗବାନ ଜାନେ, ସେ ଗୁଟେ ପଡ଼ାର, ମୁଇଁ ଗୁଟେ ପଡ଼ା। ତ ବନ୍ଧେ ଘାଟେ ଭେଟ ପଡ଼ଲେ କି ସାଙ୍ଗ ସାଥୀ ଏ, ନାଇଁଲେ କେହି ସାଙ୍ଗ କି ଡଗନ। ସୋ ସୋ ପିଟଲେ ଏଇଟା। ସୋ ସୋ ବାବୁ, ସୋ। ମତେ ବି ଚପଲ ଦେଲେ। ପଜଲା ପଡ଼ି। ଆଉ ମୋରଟା ଜହ ଦୁଃଖ ହେ ବାବୁ, ମୋରଟା ଜହ ଦୁଃଖ ହେ। ଏଇଟା ଉଷୋ ଖାଇବା ଲାଗି ବୋଲି ଏତ୍କି ଦବିଛି ଏଇଟା। ଏଇଟା, ଏଇଟା, ଏଇଟା। ଆଦେ। ଆଉ ଅଟାଟା ଦେଖିନ ତ, ହେନ ବସ୍ ଯେନ୍ତା ଦିଶୁଥିଲା ଯେ ଆଗରୁ। କେତେବେଲେ ଏଇଟା ଡାକିଥିଲେ? ଘରକେ ଆସିଥିଲେ ପିଟଲେ କି କାଣା? ଘରକେ 7:30 କେ ଆଇଲେ, ସମସ୍ତଙ୍କୁ ତାର ଜମନ ଜମନ 8:30 ହେଲା, କେତେ ହେଲା, ସକାଳ 4 ବଜେ ତକ୍ ଆମର ବାଟେ ରହିକରି ପିଟି ମାରି ବହୁତ କେଚକେଚା କରିଛନ୍। ବୋଲେ ବେଲବୁଡ଼ା ନୁ ସକାଳ 4 ବଜେ ତକ୍ ପିଟିଛନ୍? ହଁ, ସକାଳ 4 ବଜେ। 4 ବଜେ ନୁ ତାର ମାମା ଆମର ମଝିଆ ଘର ଆଡ଼କେ ପଲେଇ ଗଲେ ହେଲେ, ସେନୁ ତାହାକେ ଡାକିନି କି ମାନେ ଥାନାକେ ଯାଇଥିଲେ ନା, ତାର ବାପାକେ ଥାନାକେ ଯାଇଥିଲେ ନା। ଆର୍ ତେହରା ଆଇଲେ, ଆର୍ ତୋର ଶାଶୁ ନି ଆଇଲା ତ ହଁ ବସ୍ ବୋଇଲେ। ବସ୍ ବୋଇଲେ ଆର୍ ତେହରା କିନି ମାଡ଼ ଏଇଟା ଚଲିଛେ। ଓହୋ। ତ ଇ ଯେନ୍ ବିଡ଼ାମରା କଲେ, ହଁ। ତ ଘରକେ ତାର ମାନେ ପୁଲିସ ବି ଆସିଥିଲେ? ନାଇଁ ଆସି ପୁଲିସ, ପୁଲିସ ବାଲେ ଯେତ୍କି ମାଡ଼ ଖାଇଛେ। ହଁ, ହଁ। ପୁରା 3 ବଜେ ପୁଲିସ ଆଇଛେ। ଓ, ବେଲବୁଡ଼ା ପୁଲିସ ଆସିଲେ? ହଁ, ବେଲବୁଡ଼ା ହେଇଛି। ସେ ମତେ ଦୁସରା ଗାଁ ଗୁଟେକେ ନେଇଯାଇଥିଲେ, ଚଲାତେ, ବେଲିଆଚାଲ ବସନ ହେନ ପାସେ ଅଛି। ହଁ। ସେନକେ ନେଇଯାଇଥିଲେ, ସେନ ବେଲିଆଚାଲ ମାଇକିନା ଟୁକେଲ, ମୁନୁଷ ପିଲା, ପିଲା ଯାହା ଥିଲେ ସମସ୍ତେ ଧପଡ଼ା ଚପଡ଼ା କରିକିରି ସେନ ଗାଲେ ଇଟା ବେଲିଆଚାଲର ମାଡ଼ ଇଟା, ଇଟା ବେଲିଆଚାଲ ମାଡ଼ ହେତ୍କି ପଡ଼ିଛି। ଗାଁ ବାଲେ ଇଟା ସବୁ ବେଲିଆଚାଲ କେ? ହଁ, ହେଠାନ୍‌କେ ସବୁ ଆମର ଗାଁରେ 150 ଥିଲେ କି 200 ଥିଲେ କି 300 ଅଛୁଁ ବୋଲଛନ୍, ସବ୍ ଯାଇଥିଲେ ଗାଁ ସାରା। ବିନା ପ୍ରମାଣରେ ତାମାନେ ଏଟା ବିନା ପ୍ରମାଣରେ ପିଟିଛନ୍ ଏଟା। ପୁଲିସ ଯେନ୍ ଆସଲେ, ହଁ। ସେନୁ ସିଧା କେନ୍? ସିଧା ଇଟା ଆମର ଲାଉମୁଡ଼ା ନୁ ହେଇକିରି ସେ ବେଲିଆଚାଲ କେ ଗଲେ, ବେଲିଆଚାଲ ଥରେ ଏଟା କାଣା ହଉଛେ, ଯାତ୍ରା ହଉଛେ କାଁ ବେଲେ, ଆର୍ ଗୁଟେ ଦିଦି ମୋର୍ ହାତ୍ କେ ଧରିକିରି ଆନଲେ, ଆର୍ ତାକର ମଟର ପାଏନ୍ ଏତ୍କି, ଏତ୍କି ଇନ୍ଦାର ଥିଲା ଯେ ସେତ୍କି ପାଏନ୍ କେ ଦେଲେ ପିଆଲେ, ଆର୍ ତାର ଟିକରା ନ ବସନ୍ ସେନ ସେ ଟିକରା ନ ରଖିନେଲେ ଯେ, ରାତି 9, 9:30 ତକ୍ ରଖିନେଲେ। ତାର ସବୁ ଆଡ଼ର୍ ପୁଲିସ ଗଲେ ବେଲକେ ଯେ ମାନେ ଛାଡ଼ିଛନ୍। ତାପରେ କେନ୍‌କେ ଆନଲେ ପୁଲିସ ବାଲେ? ଥାନାକେ ଆନଲେ, ଆରୁ ତାର ଡାକ୍ତର ନିକେ ନେଲେ, ଟ୍ରିଟମେଣ୍ଟ କଲେ, ଡାକ୍ତର ଔଷଧ ଗୁଟେ ଦେଲା, ଆରୁ ଇଞ୍ଜେକ୍ସନ ଗୁଟେ ଦେଲା, ଆର୍ ତେହେର ସେନ ଫେର୍ ଲିଖା ପଢା ଆଗলো କରି, ତେହେର ଆଇଲୁ, କରି ସାରଲୁ, ଆପଣଙ୍କର ଇଠାନ୍‌କେ ଆନିକରି ଥୋଇ ନେଇଛନ୍ ଯେ, ଆଉ ଦେଖା ନି କିଛି। ମଲା କି ଜିଇଁଲା ବୋଲିକି ଦେଖିନି ଆଉ। ମୋର୍ ନାଁ ଦେବଦତ୍ତ ତ୍ରିପାଠୀ, ଶାନ୍ତି ତପୋବନ ଆଶ୍ରମ ମାତୃଛାୟା ବାନପ୍ରସ୍ଥର ମୁଖ୍ୟ ପରିଚାଳକ ହିସାବରେ ମୁଇଁ କାମ କରୁଛେଁ। ତ ଇ ଜାଗାରେ କେନ୍ ମାନେ ଆସିକରି ରହେସନ୍? ନା, ବିଶେଷ କରିକରି ମହିଳାମାନେ ଯେନ୍‌ମାନେ ମା ଘର ବା ନିଜର ଶାଶୁ ଘରକେ ଯାଇ ନା ପାରୁଥିବେ ବା କୌଣସି ସମାଜରେ ତାଙ୍କର ସ୍ଥିତି ସ୍ଥାନ ନାଇଁ ଥିବା, ସେନ୍ତା ମହିଳାମାନେ ଆସିକରି ଏଠାନେ ରହୁଛନ୍। ଆଉ ବବା ବଢ଼ିମାନେ ଗଲେ ରହୁଛନ୍ ବାନପ୍ରସ୍ଥରେ। ଖାଲି ମହିଳାମାନେ? ନାଇଁ, ବବାମାନେ ଅଛନ୍ ବାନପ୍ରସ୍ଥରେ। ତ ଇ ଆଶ୍ରମଟା କେତେ ଦିନ ହେଲେ? ଖୋଲା ହେଇଥିଲା? ଏଟା 94ରୁ ଆରମ୍ଭ ହେଇଛେ। 1994। 94। ଜାଗା ପରିବର୍ତ୍ତନ ହେଇଛେ ଖାଲି। ହଁ। ଆଗନୁ ଇ ଜାଗାରେ ଥିଲା? ନାଇଁ, ନାଇଁ, ଆଗରୁ ସେଆଡ଼େ ଥିଲା। ଲାଉମୁଣ୍ଡାନୁ ଯେନ୍ ମା ମାନେ ଆସିଛନ୍, ତାକର୍ ବିଷୟରେ କାଣା କହେବେ? ହଁ, ଲାଉମୁଣ୍ଡାରେ ଏଟା ଗୁଟେ ଘଟଣା, 2 ଆଉ 3 ତାରିଖ ଘଟଣାଟେ ଘଟିଛେ, ଯେନ୍ଟା କି ଦୁଇଟା ମହିଳା, ଗୁଟେ ମହିଳାର ବୟସ 45 ହେଲେ ଆର୍ ଅନ୍ୟ ମହିଳାର ବୟସ 75। ଆଉ ସେମାନଙ୍କୁ, ଏମାନେ ଦୁହେଁ ଶାଶୁ ବହୁଆନ୍, ଏମାନଙ୍କୁ ମୁଷ୍ଟିମେୟ କେତେ ଜଣ ଟଣ୍ଢେଇ ସନ୍ଦେହ କରିକିରି ମରା ପିଟା କରିଛନ୍ ଏବଂ ବିଭିନ୍ନ ପ୍ରକାର ନିର୍ଯାତନା, ଶାରୀରିକ, ମାନସିକ ସ୍ତରରେ ନିର୍ଯାତନା ମାନେ ଦେଇଛନ୍, ଯାହାଫଳରେ 3 ତାରିଖ ଦିନ ପୋଲିସ ଉଦ୍ଧାର କରିଛେ ଏବଂ ବିଜେପୁର ପୋଲିସ ଉଦ୍ଧାର କରିକିରି ଆଣିକିରି ଆମକୁ ଇନ ଥଇଥାନ କରିଛେ। ଏମାନେ ଯଦି ତାଙ୍କର୍ ରହେବାର୍ ହେବା ବଏଲେ 3 ବରଷ ଜଣେ ରହିପାରବେ, ଯିଏକି ମାତୃଛାୟାରେ ଆଶ୍ରୟ ନେଇଛନ୍, ସେ 3 ବରଷ ତକ୍ ରହିପାରବେ ଏବଂ ବାନପ୍ରସ୍ଥରେ ଯେନ୍ ଶାଶୁ ବୁଢ଼ୀଟା ଆଶ୍ରୟ ନେଇଛନ୍, ସେ ଚାହେଲେ ମରିଯିବାର୍ ତକ୍ ରହିପାରବେ। ଆମର ମହିଳା ସମିତି ବାଲି ଆସିଥିଲେ ଏମିତି? ହଁ, ବରଗଡ଼ ମହିଳା ସମିତି ଆସିଥିଲେ ଆଉ ତାଙ୍କର୍ ଦୁଃଖରେ ସହଭାଗୀ ହେଇଛନ୍। ଆଉ ତାଙ୍କର୍ କହିବାର ଅନୁସାରେ ଆମେ ଯେନ୍ ପ୍ରକାରର ପଦକ୍ଷେପ ନେବାର୍ କଥା ଆମେ ନେମୁ। ଆଉ ଯେନ୍ମାନେ ଇଟା ଅତ୍ୟାଚାରଟା କରିଛନ୍, ନିର୍ଯାତନା ଦେଇଛନ୍, ପିଟାମରା କରିଛନ୍, ସେମାନେ ଆଜ୍ ତକ୍ ଆରେଷ୍ଟ ନାଇଁ ହେବାର୍। ଯାହାଫଳରେ ସେଟା କେନ୍ତା ରକମେ ଆରେଷ୍ଟ ହେବେ, ସେ ଉପରେ ଗଲେ ଆମେ ଏସପିଙ୍କୁ ଭେଟମୁ ଆର୍ ଇ ସବୁ କଥା ଜଣାମୁ ବୋଲିଥିଲେ। ଏବଂ ଗତକାଲି ସକାଲେ ସେମାନେ ଏସପିଙ୍କୁ ଭେଟିକିରି ଆଲୋଚନା କରିଛନ୍ ଆର୍ ସକାରାତ୍ମକ ଉତ୍ତର ଦେଇଛନ୍ ଏସପି।